ଆଉ ସାଙ୍ଗମାନେ, ଆମେ ଆଇଜ୍ ଆସିଛୁଁ ଝାରସୁଗୁଡ଼ାନୁ 8 କିଲୋମିଟର ଦୂର ହେଇଯିବା ଇବ୍ ନଦୀ ଆଡ଼େ। ତ ସେଆଡ଼େ ଆମେ ଯାଉଛୁଁ ଆଉ ରାସ୍ତାରେ କାଣା କାଣା ଅଛେ ହେଟା ପରେ ଟିକେ ଦେଖିଦଉଁ। ଇଟା ହଉଛେ ତିହାରିପାଲି ଗାଁନୁ ଟିକେ ଆଗକେ ଯିବାର୍‌କେ ପଡ଼୍ସି। ଗୁଟେ ବ୍ରିଜ୍ ପଡ଼ବା, ହିଆଡ଼େ ଗୁଟେ ନାଲା ଆସିଛେ, ନାଲାରେ ବହୁତ ପାଏନ୍ ଭରି ଯାଇଛେ। ତ ଇଟା ରାତି ବେଲେ ବହୁତ ପାଏନ୍ ଆସୁଥିଲା, ଯେନ୍ ରୋଡ ଥିଲା, ରୋଡ ଉପର ଆଡ଼ୁ। ତ ଏଛେନ୍ ତ ଟିକେ କମି ଯାଇଛେ, ଆପଣମାନେ ଦେଖୁଥିବେ। ଆଉ ଏଛେନ୍ ଆମେ ଦେଖଉଛୁଁ ଇବ୍ ନଦୀର କିଛି ଦୃଶ୍ୟମାନେ। ଇଟା ହଉଛେ ଇବ୍ ନଦୀ ଇଲାକା। ତ ଆମେ ଆସିଛୁଁ, ଆମେ ଦେଖମା କେତେ ପାଏନ୍ ମାନେ କେତେ କାଣା ଭରି ଯାଇଛେ। ତ ଏଛେନ୍‌ର ଯେନ୍ ପରିସ୍ଥିତି ଅଛେ ଝାରସୁଗୁଡ଼ାରେ, ବହୁତ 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 ବର୍ଷା ହଉଛେ, କିଛି ଦିନ ହେଇଛେ। ଆଉ ଆପଣମାନେ ଦେଖୁଥିବେ, ଏଛେନ୍ ଦେଖୁନ୍ କେତେ ଗଛ୍ ମାନଙ୍କର ଭିତର ଯାଏ ପାଏନ୍ ଆସିଯାଇଛେ ଆଉ ଗାଁର ପୁରା ପାଖେ ବି ପଲେଇ ଯାଇଛେ। ଗାଁ ଫେର୍ ଢୁକିଛେ, କିନ୍ତୁ ହେତ୍କି ନି ଢୁକି, ଗାଁର ଠିକ୍ ଘର୍ ପାଖାପାଖି ହେଇଯାଇଛେ ପୁରା। ଆଉ କିଛି ବାଉଣ୍ଡ୍ରି ମାନକେ ଫେର୍ ପାଏନ୍ ଭରିଛେ। ଆଉ ଏଛେନ୍ ତ ଆମେ କିଛି ସାଙ୍ଗମାନଙ୍କର ସାଙ୍ଗେ ଆସିଛୁଁ ଆଉ ବର୍ଷା ହଉଛେ, ଫିର୍ ବି ଆମେ ଯେନ୍ ଜାଗାନେ ଆସିଛୁଁ ଚାରିଆଡ଼େ ପାଏନ୍ ଅଛେ, ମଝାରେ ଟିକେ ଶୁଖା ଅଛେ, ତ ପାର୍ ହେଇକିନା ଆଏବାର୍ ପଡ଼ଲା। ତ ହେଟା ଯିବାର୍ ବେଲେ ଦେଖାମା। ତ ଆପଣମାନକେ ବତେଇ ଦଉଁ କି ଇବ୍ ନଦୀର ଦୁହି ସାଇଡ୍ ସାଇଡ୍ ମାନେ ଯେନ୍ ଘର୍ ମାନେ ଅଛେ, ହେ ଇଲାକା ମାନକେ ବର୍ଷା ମାସେ ବହୁତ ବର୍ଷା ହେଲେ ପାଏନ୍ ମାନେ ଭରି ଯାଇସି। ଏନ୍ତା ଦେଖୁନ୍ କେନ୍ତା ପାଏନ୍ ମାନେ ଆସିଛେ। ନଦୀର ଯେତ୍କି ଇଲାକା ଥିସି ତାର୍‌ନୁ ବି ବହୁତ ପାଏନ୍ ଆଏଲେ ଏନ୍ତା ଉପର୍ ଆଡ଼େ ଚଢ଼ି ଯାଇସି ପାଏନ୍ ମାନେ। ତ ଆଉ ଇଆଡ଼ର ଦୃଶ୍ୟ ବହୁତ ମସ୍ତ ଦିଶୁଛେ, ଦିଶବାର୍‌କେ ବହୁତ ମସ୍ତ ଦିଶୁଛେ, କିନ୍ତୁ ଯେତେ ସବୁ ଭଲ୍ ଦିଶୁଛେ ତାର୍ ତଲେ ଅଛେ ଧାନ୍ ଖେତ୍ ମାନେ, ଆଉ ଧାନ୍ ଯେନ୍ ଚାଷ୍ ମାନେ ଲୋକ୍ କରିଛନ୍ ସେ ଧାନ୍ ମାନକେ ସବୁ ଡୁବି ଯାଇଛେ। ଆଉ ହେଟା ଆଉ କିଛି ଦିନରେ ଯଦି ଜଲ୍ଦି ନି ଶୁଖବା ହେଲେ ସବୁ ଧାନ୍ କ୍ଷତ୍ ହେଇଯିବା। ତ ଦେଖୁଁ କେତେ ଦିନରେ ଅଟୁଛେ, ଖରା ଖୁରି ଜଲ୍ଦି ଆଏତା ହେଲେ ଅଟିଯିବା ଆଉ ଲୋକମାନଙ୍କର ଯେନ୍ ଧାନ୍ ଚାଷ୍ କରିଛନ୍ ହେଟା ଟିକେ ବଚିଯିବା। ତ ଇଟା ଇନର୍ ଦୃଶ୍ୟ ଟିକେ ଦେଖୁନ୍, ଇନର୍ ଦୃଶ୍ୟ ମସ୍ତ ଦିଶୁଛେ। ଆପଣ ଦେଖି ପାରୁଥିବେ, ଯେତେ ଇଲାକା ଦେଖୁଛନ୍ ହେ ସବୁର ତଲେ ଖେତ୍ ମାନେ ଅଛେ ଗାଁର। ବହୁତ ଜଣଙ୍କର ଲୋକମାନଙ୍କର ଧାନ୍ ଚାଷ୍ କରିଥିଲେ ଇଥର, ଖେତ୍ ମାନେ ପୁରା ଡୁବି ଯାଇଛେ। ଆଉ ଇ ରାସ୍ତାରେ ଆମେ ଯାଉଛୁଁ, ଇ ରାସ୍ତା ସିଧା ବାଇପାସ୍ ରୋଡ ଆଡ଼େ ବାହାରବା, କିନ୍ତୁ ରାସ୍ତା ବି ପୁରା ଡୁବି ଯାଇଛେ। ହେ ଟାୱାର ଖମ୍ବାଟେ ଦେଖୁଥିବେ ଯେ, ହେ ଖମ୍ବା ଆଡ଼ୁ ଗୁଟେ ରାସ୍ତା ଯାଇଛେ ମଝା ହେଇକିନା, ହେଟା ଫେର୍ ଡୁବି ଯାଇଛେ। ତ ଆଉ ଯଦି ବହୁତ ବର୍ଷା ହେବା ବେଲେ ବାଇପାସ୍ ରୋଡ ଉପର ଯାଏ ଫେର୍ ପାଏନ୍ ଯିବାର ସମ୍ଭାବନା ଥିସି, କିନ୍ତୁ ଦେଖୁଁ ବର୍ଷା ହଉଛେ କି ନି ହେବାର୍। ଆର୍ ଗାଡ଼ି ମାନେ ଯାଉଛନ୍, ହେ ଉପର ଯାଏ ଫେର୍ ପାଏନ୍ ପଲେଇ ଯାଏସି। ତ ହେତେବେଲେ ବହୁତ ଅସୁବିଧାର ସମ୍ମୁଖୀନ ହେବାର୍ ପଡ଼୍ସି, ଗାଡ଼ି ପୁରା ରାସ୍ତା ପୁରା ବନ୍ଦ ହେଇଯାଏସି। ତ ହେବାର୍ ସମ୍ଭାବନା କେତେ ପରସେଣ୍ଟ ଅଛେ, ହେଟା ବର୍ଷା ହେଲେ ଯାଇ ଜଣା ପଡ଼ବା। ଆଉ ଆମେ ଯେନ୍ ଜାଗା ଆଡ଼ୁ ସୁଟିଂ କରିଛୁଁ, ଇଟା ମଝା ମଝିର ଅଛେ, ଦୁଇ ସାଇଡ୍ ପାଏନ୍ ଅଛେ। ଏଟା ଦେଖୁନ୍, ପାଏନ୍ ଅଛେ। ଆଉ ଏଇଟା ରାସ୍ତା ଏ, ତ ଇ ମଝା ଯାଏ ଆବାର୍ ଟିକେ ରିସ୍କ ବାଲା କାମ୍ ଏ, କାଏଁ କି ଉପର ଆଡ଼ୁ ଯଦି ବର୍ଷା ହେଲା ହେଲେ ସିଧା ମଝାକେ ଫେର୍ ପାଏନ୍ ଭରେଇ ଦେବା। ତ ଯେତେ ଜଲ୍ଦି ହେବା ଆମେ ସୁଟିଂ କରିକିନା ଆଗକେ ଯିବାରଟା ହି ଭଲ୍ ଆଏ, କାଏଁ କି ବର୍ଷା ମାସେ ଦେଖିକିନା ହିଁ ଯିବାର୍ କଥା। ତ ଏଛେନ୍ ସକାଲ ସମୟ, ହେଥିଲାଗି ଆମେ ଟିକେ ଆସିଗଲୁ, କାଏଁ କି ବର୍ଷା ଟିକେ ଟିକେ କମି ଯାଇଛେ। ତ ଏଛେନ୍ ଆମେ ମନ୍ଦିର ସାଇଡ୍ ଆଡ଼େ ଟିକେ ଯାଉଁ ଆଉ ଆପଣମାନକେ ଦେଖାମା। ତ ଏଟା ମନ୍ଦିରର ପଛ୍ ସାଇଡ୍ ରାସ୍ତା ସାଙ୍ଗମାନେ, ଯେନ୍ ବୁଢ଼ୀପଦର ଗାଁ ଅଛେ, ଏ ଗାଁର ମଝା ରାସ୍ତାରେ ଗଲେ ଯେନ୍ ନଦୀ ତରା ଆଡ଼େ ପହଞ୍ଚମା, ଏନେ ଗୁଟେ ଶିବ ମନ୍ଦିରଟେ ଅଛେ। ଇଟା ହେ ସେ ଶିବ ମନ୍ଦିର, ଆଉ ଶିବ ମନ୍ଦିରର ଚାରିଆଡ଼େ ପାଏନ୍ ଅଛେ। ତ ଇନେ ଗୁଟେ ବାଇର୍ ଫେର୍ ଅଛେ, କେତେଟା ବାଇର୍ ମାନେ ଲୋକମାନେ କରିଛନ୍। ଇ ବାଇର୍ ନର୍ସରୀ ଯେନ୍ ଚାରା ମାନେ ଗଛ୍ ମାନେ ଯେନ୍ କରସନ୍ ଆଉ ଲୋକମାନକେ ଦିଆଯିସି, ଲୋକମାନେ ଜଗାବେ ବୋଲିକିନା ସରକାର ଆଡ଼ୁ, ଇଟା ସେ ଜାଗା ଏ। ତ ଇନେ ଗୁଟେ ଘର୍ ଫେର୍ ବନା ହେଇଥିଲା, ହେଟା ଫେର୍ ଡୁବି ଯାଇଛେ। ଦେଖୁଥିବେ ଆପଣମାନେ, ଏ ଘର୍ ନେ ରହୁଥିଲେ ଆଉ ଇ ଗଛ୍ ମାନଙ୍କର ଦେଖଭାଲ କରୁଥିଲେ, ଜୁଗୁଥିଲେ ବଡ଼୍ ହେବାର୍ ତକ୍। ତ ଇ ଜାଗା ମାନକେ ଫେର୍ ପାଏନ୍ ଭରି ଯାଇଛେ। ଆଉ ଇ ରାସ୍ତାରେ ଗାଡ଼ି ମାନେ ଯାଉଥିଲା, ଇଆଡ଼େ ଇଟା ଭାଟି ମାନେ ଅଛେ, ହେଟା ମାନକେ ଇଟା ମାନେ ନିଆ ହଉଥିଲା, ହେ ଇଲାକା ସବୁ ପାଏନ୍ ଭରି ଯାଇଛେ। ଇଆଡ଼େ ତ ଯାଇ ନାଇଁ ହୁଏ। ଟିକେ ବାଗିର୍ ଜୁମ୍ କରିଦଉଁ, ଦେଖାମା। ଇ ଇଲାକା ଦେଖୁନ୍, ଇଆଡ଼େ ପୁରା ରାସ୍ତା ଥିଲା ଯେନ୍ଟା କି ବହରି ଯାଇଛେ। ଇଆଡ଼ୁ ବାଇଲ୍ ବନ୍ଧା ଯାଏ ଯିବାର୍କେ ହେଉଥିଲା, କିନ୍ତୁ ଏଛେନ୍ ଯାଇ ତ ନାଇଁ ହୁଏ। ଟିକେ ଆଗେ ଯାଇକିନା ଆମେ ଫେର୍ମା। ତ ଇନେ ଆମେ ସାଙ୍ଗମାନକର୍ ସାଙ୍ଗେ ଆଇଛୁଁ, ଆଉ ପାଏନ୍ ଭିତରେ ଟିକେ ଏଛେନ୍ ବର୍ଷା ମାସେ ନି ଯିବାଟା ହି ଭଲ୍ ଆଏ, କେତେବେଲେ ବଢ଼ିଯିବା, ଉପର୍ ଆଡ଼ୁ ବର୍ଷା ହେବା, କହି ନି ହୁଏ। ତ ଆମକେ ଜଲ୍ଦି ହି ଇନୁ ବାହାରବାର୍କେ ପଡ଼ବା। ଇଟା ଦେଖୁନ୍, ଇଟା ସେ ନଦୀ ଆଡ଼ୁ ପାଏନ୍ ସିଧା ଇଆଡ଼େ ଆସୁଛେ ଗାଁ ଆଡ଼େ। ଇଟା କିଛିଟା ଘର୍ ଆଏ, ଯେନ୍ ମନ୍ଦିର୍ ଲାଗିକିନା ଅଛେ। ତ ଇ ଘର୍ ଭିତର୍ ଆଡ଼ୁ ଆମକେ ଯିବାର୍ ପଡ଼ବା। ଇଟା ସେ ରାସ୍ତା ଯେନ୍ଟା ନଦୀ ଆଡ଼ୁ ପାଏନ୍ ଇଆଡ଼େ ଆସୁଛେ, ଦେଖୁନ୍। ତ ବର୍ଷା ମାସେ ବହୁତ କିଛି ପରିସ୍ଥିତି ତ ଖରାପ ଆସେ, ଯଦି ବର୍ଷା ବହୁତ ହେବା ହେଲେ। ସାଙ୍ଗମାନେ, ଯଦି ଆପଣମାନେ ଯଦି ନୂଆ ଅଛନ୍ ଆମର ଚ୍ୟାନେଲରେ, ଦୟାକରି ସବସ୍କ୍ରାଇବଟେ କରିଦେବେ। ତ ଯାଉଁ ଆଗେ ବଢ଼ୁଁ। ତ ଆପଣମାନେ ଦେଖୁଥିବେ, ଇଟା ମୁଇଁ ଯାଉଛେଁ ମୋର୍ ସାଙ୍ଗ ସାଙ୍ଗେ। ଇଟା ମଝା ମନ୍ଦିର୍ ପାଖେ ଯେନ୍ ଯୁଡ଼େ ଘର୍ ଅଛେ, ମଝା ଦେଇକିନା ଏଛେନ୍ ଯାଉଛୁଁ। ସେ ଇଲାକା ପାଏନ୍ ଭରିଛେ, ଆଉ ଇ ଆଗ ଆଡ଼େ ଫେର୍ ପାଏନ୍ ଭରି ଯାଇଛେ। ତ ଏଛେନ୍ ଆମକେ ଟିକେ ପାଏନ୍ ଭିତର୍ ଆଡ଼ୁ ହେଇକିନା ଯିବାର୍କେ ପଡ଼ବା ଲାଗୁଛେ। ତ ଆପଣମାନକେ ଦେଖୁନ୍, ଇ ଇଲାକା ପୁରା ପାଏନ୍ ଭରିଛେ, ତ ଇ ମଝା ହେଇକିନା ଯିମା। ତ ପାଏନ୍ ମଝା ଭିତରୁ ଗଲେ ଇଟା ଫେର୍ ଡର୍ ଥିସି ଯେ କାଏଁ ପୋକ୍ ମାନେ, ସାପ୍ ମାନେ ବହୁତ କିଛି ଗୋଡ଼ ମାନକେ ଲାଗି ପାରନ୍, ଚାବି ପାରନ୍। ତ ତାର୍ ପ୍ରତି ଫେର୍ ଟିକେ ଧ୍ୟାନ ଟିକେ ଦେବାର୍ କଥା। ତ ଆରାମସେ ଆମକେ ଯିବାର୍ ପଡ଼ବା। ଇଟା ହେଉଛେ ମନ୍ଦିର୍, ଦେଖୁନ୍। ତ ମନ୍ଦିର୍ ନେ ତ ଏଛେନ୍ ଆସି ନି ହୁଏ ଗାଁର୍ ଲୋକ୍ ମାନେ। ତ ଇନେ ଧୀରେ ସେ ଆମେ ପାର୍ ହଉଁ, ତ ଆପଣମାନେ ଟିକେ ଦେଖୁନ୍। ତ ଆମେ ମନ୍ଦିର୍ ଇଲାକାନୁ ଟିକେ ଆଗକେ ଆସିଗଲୁନ, ଆଉ ଇଟା ଦେଖୁନ୍, ଇଟା ହଉଛେ ରାସ୍ତା ଗାଁ ଭିତର୍ ଆଡ଼େ ଯାଇଛେ, ତ ପାଏନ୍ ଫେର୍ ଯାଇଛେ ହେନ୍ତେ। ଆଉ ଆଗାଡ଼େ ଗାଁ ଅଛେ, ତ ଇଟା ଲୋକ୍ ମାନେ ହନ୍ ଯେ ମାନେ କି ପାଏନ୍ ଭିତରକେ ଆସିକିନା ନିଜର୍ ନିଜର୍ ଖେତ୍ ମାନକେ ଦେଖୁଛନ୍, କେନ୍ତା ପାଏନ୍ ମାନେ ଭରି ଯାଇଛେ। ଇ ଇଲାକା ସବୁ ଖେତ୍ ଆଏ, ଯେନ୍ ପାଏନ୍ ମାନେ ଦେଖୁଥିବେ ଆପଣମାନେ। ହଁ, ତ ସାଙ୍ଗମାନେ, ଇ ଭିଡିଓରେ ଏତ୍କି ଯାଏ। ନେକ୍ସଟ ଭିଡିଓରେ ଫେର୍ କା ଭେଟ୍ ହେମା। ତ ଆଜି ଆମେ ଏଛେନ୍ ଘର୍ ଯିମା। ତ ଓକେ, ଟାଟା, ବାଏ, ଜୟ ହିନ୍ଦ, ବନ୍ଦେ ମାତରମ୍।